ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନଙ୍କୁ ଅଖାଡ଼ୁ ସମ୍ବଲପୁରୀର ଆଉ ଗୁଟେ ପଇସା କମାନି ଭିଡ଼ିଓରେ ସ୍ୱାଗତ। ତ ଆଜ୍ଞାମାନେ, ମତେ ବହୁତ ଲୋକ୍ କମେଣ୍ଟ କରିଥିଲେ ଯେ ଆମେ କେନ୍ତା କରି ଘରେ ବସିଥେଇ କରି ନିଜର୍ ମୋବାଇଲରେ ହିଁ ପଇସା କମେଇ ପାରମୁ। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଗୁଟେ ଆଇଡ଼ିଆଟା ବତେଇଥିଲି, ଯେନ୍ଟାକି ମାନେ ୟୁଟ୍ୟୁବ୍ ବାବଦରେ ବତେଇଥିଲି, ୟୁଟ୍ୟୁବ୍ କେନ୍ତା ଖୋଲିକରି ସେଥିରେ ପଇସା କମାବେ ବୋଲି କହିଥିଲି। ତ ସେଥିରେ ବହୁତ ଲୋକ୍ ଫଲୋ କରି କରି ବହୁତ ଲୋକ୍ ଆଗକେ ଗଲେନ, ବହୁତ ଲୋକର୍ ଚ୍ୟାନେଲ୍ର ସବସ୍କ୍ରାଇବର୍ ବଢ଼ି ସାରିଲେନ, କେତେ ଲୋକ୍ ପଇସା କମେଇ ବି ସାରିଲେନ। ତ ଆଜିର୍କା ମୁଇଁ ଆର୍ ଦୁଇଟା ଟିପ୍ସ ଦେମି, ଯେନ୍ଥିରେ କି ଆପଣମାନେ ପଇସା କମେଇ ପାରବେ। ସେଟା ହଉଛେ, ଗୁଟେ ହଉଛେ ଯେନ୍ଟାକି ଆପଣମାନେ ଗୁଗୁଲ୍ ପ୍ଲେ ଷ୍ଟୋର୍ରେ ଆପ୍ ଛାଡ଼ିକରି ପଇସା କମେଇ ପାରବେ, ଆଉ ଦୁଇ ନମ୍ବରଟା ହଉଛେ ଗୁଟେ ଆପଣ ୱେବସାଇଟ୍ଟେ ବନେଇକରି ପଇସା କମେଇ ପାରବେ। ହଁ ଆଜ୍ଞାମାନେ, ଆପଣ ନିଜର୍ ମୋବାଇଲରେ ହିଁ ବନେଇ ପାରବେ ଇ ସବୁ ଜିନିଷ୍। କିଛି ଲ୍ୟାପଟପ୍ର ଦରକାର ନି ପଡ଼େ, କିଛି ପଇସା ପତ୍ରର ଇନଭେଷ୍ଟମେଣ୍ଟ କିଛି ନାଇଁ ଲାଗି। ଆପଣ ନିଜର୍ ମୋବାଇଲରେ ହିଁ ଆପ୍ ବନେଇ ପାରବେ, ମୋବାଇଲର ଆପ୍ ଆଉ ସଫ୍ଟୱେର୍ ଯେନ୍ଟାକି ବୋଲି ପାରନ୍ କିମ୍ବା ଆପ୍ ବୋଲି ପାରନ୍, ଆପ୍ ବନେଇ ପାରବେ। ଆଉ ଯେନ୍ଟାକି ବ୍ଲଗିଂ ବା ୱେବସାଇଟ୍, ହଁ ଆଜ୍ଞାମାନେ, ଆପଣ ୱେବସାଇଟ୍ ବନେଇ କରି ବି ପଇସା କମେଇ ପାରବେ। ତ ଏଥିରେ ଆପଣଙ୍କର୍ ଲାଗି କିଛି ମାନେ ଏନ୍ତା କେତେ ଦିନ ହେବାର କଥା, ଏନ୍ତା ସେନ୍ତା କିଛି ଦରକାର ନାଇଁ ପଡ଼େ। ଆପଣମାନଙ୍କୁ କାଣା ଦରକାର ହେବା, କାଣା ନାଇଁ, ସବୁ କିଛି ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓ ମାନକୁ ବତେଇ ଦେଲି ଯିମି। ଆପଣ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥଉନ୍। ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଲେ ଆପଣଙ୍କୁ ମୁଇଁ ସବୁ କିଛି ଜିନିଷ୍ ବତେଇ ନେମି। ଆପଣଙ୍କୁ ବିନା ଇନଭେଷ୍ଟମେଣ୍ଟରେ, ବିନା ଜିରୋ ପଇସାରେ ହିଁ ଆପଣ ଷ୍ଟାର୍ଟ କରିପାରବେ, ପହଲା ଦିନୁ ହିଁ ପଇସା କମାନି କରିପାରବେ। ତ ଆପଣ ବି ଯଦି ନିଜର୍ ମୋବାଇଲରୁ ହିଁ ଗୁଟେ ଆପ୍ଟେ ବନାବାର୍ ଲାଗି ଚାହୁଁଛନ୍, ତାର୍ ସାଙ୍ଗେ ଗୁଟେ ୱେବସାଇଟ୍ଟେ ବନେଇ କରି ପଇସା କମାବାର୍ ଲାଗି ଚାହୁଁଛନ୍ ବେଲେ, ଆପଣଙ୍କର୍ ଲାଗି ଇ ଭିଡ଼ିଓଟା ବହୁତ ୟୁଜଫୁଲ୍ ଏ। ଆଉ ଯଦି ଆପଣଙ୍କର୍ ସାଙ୍ଗମାନେ ବି ଏନ୍ତା କରି ପଇସା କମାମୁ ବୋଲି ଚାହୁଁଛନ୍ ବେଲେ, ଇ ଭିଡ଼ିଓକେ ଆପଣ ସେୟାର କରୁନ୍। ଆଉ ନେକ୍ସଟ ଭିଡ଼ିଓ ମାନକୁ ଆପଣମାନଙ୍କୁ ମୁଇଁ ସବୁ କିଛି କହିନେମି ଯେ ଆପଣ କେନ୍ତା କରି ଗୁଟେ ଆପ୍ଟେ ବନାବେ, ସେ ଆପ୍କେ କେନ୍ତା କରି ଗୁଗୁଲ୍ ପ୍ଲେ ଷ୍ଟୋର୍ରେ ଛାଡ଼ବେ, ଗୁଗୁଲ୍ ପ୍ଲେ ଷ୍ଟୋର୍ରୁ କେନ୍ତା ଡାଉନଲୋଡ୍ କରବେ ଲୋକମାନେ, ଆଉ ଆପଣଙ୍କର୍ ମାନେ ଘରକେ କେନ୍ତା କରି ପଇସା ପଲେଇ ଆସବା ଦିନେକେ ମାନେ 200, 300, 400, 500। ଆପଣ ଯେନ୍ତା ହିସାବେ ଆପ୍ ବନେଇ ଚାଲବେ, ସେନ୍ତା ହିସାବେ ପଇସା ଆସି ଚାଲବା। ଯେନ୍ତା ହିସାବେ ଆପଣ ୱେବସାଇଟ୍ରେ ଲେଖବେ, ସେନ୍ତା ହିସାବେ ପଇସା ଆସବା। ତ ଏଇଟା ଗୁଟେ ବହୁତ ବଢ଼ିଆ ଜିନିଷଟେ, ଯେନ୍ଟାକି ଗୁଗୁଲ୍ ଆଡସେନ୍ସରେ ପଇସା ଆଏସି। ତ ଆପଣମାନଙ୍କୁ ମୁଇଁ ପହଲାନୁ ଦେଖେଇନେଲି ହେଟା କେନ୍ତା କରି ପଇସା ଆଉଛେ କାଣା ଯେ। ତ ଆପଣମାନେ ବି ଯଦି ଇଥର ଲାଗି ଇଣ୍ଟରେଷ୍ଟେଡ୍ ଅନ୍ ବୋଲେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ବହୁତ ଭାବେ ସେୟାର କରୁନ୍, ଆଉ ଚ୍ୟାନେଲ୍କେ ଯେନ୍ମାନେ ବି ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। କାଏଁ ହେଲେ ବୋଲେ ଇଟା ଷ୍ଟୁଡେଣ୍ଟ ମାନକର୍ ଲାଗି ସ୍ପେସିଆଲି ଏ, ଯେନ୍ମାନେ ଷ୍ଟୁଡେଣ୍ଟ ଅନ୍ ସେମାନକର୍ ଲାଗି ବହୁତ ୟୁଜଫୁଲ୍ ଏ ଇ ଭିଡ଼ିଓଟା। ଆଉ ଆପଣମାନଙ୍କୁ ମୁଇଁ ନେକ୍ସଟ ବତେଇ ନେମି ଯେ ଆପଣ କେନ୍ତା କରି ଗୁଟେ ୱେବସାଇଟ୍ ଖୋଲବେ, ତାର୍ ସାଙ୍ଗେ କେନ୍ତା କରି ଗୁଟେ ଆପ୍ଟେ ବନାବେ ଆଉ ପଇସା କମାବେ। କାଏଁ ହେଲେ ବୋଲେ ମୁଇଁ ନିଜେ ଆପ୍ ବନେଇଛେଁ, ପଇସା କମେଇଛେଁ ସେଥିରେ, ତାର୍ ସାଙ୍ଗେ ୱେବସାଇଟ୍ ବି ବନେଇଛେଁ, ବାକି ୱେବସାଇଟ୍ରେ ଏତେ ଦିନ ତକ୍ ପଇସା ନି କମାବାର୍ ତେଲ୍ ସେଥିରେ ପ୍ରୋସେସିଂ ଚାଲିଛେ ଟିକେ, ମୁଇଁ ଟିକେ ସେଥିରେ କାମଟା ନି କରବାର୍ ଇହାଦେ। ବୋଲେ ଆପଣ କେନ୍ତା କରି କରବେ, କାଣା କରବେ, ସବୁ କିଛି ମୁଇଁ ବତାମି। ଆପଣ ଚ୍ୟାନେଲ୍ ସାଙ୍ଗେ ସବୁବେଲେ ଜୁଡ଼ି ରହିଥଉନ୍, ଭିଡ଼ିଓକେ ଲାଇକ୍ କରୁନ୍ ଆଉ ସେୟାର କରୁନ୍। ମୁଇଁ ଆପଣମାନଙ୍କୁ ସବୁ କିଛି ବତେଇ ନେମି, ନେକ୍ସଟ ଭିଡ଼ିଓ ମାନକୁ ବତେଇ ନେମି। ତ ରହୁଛେ ଆଜ୍ଞାମାନେ, ଧନ୍ୟବାଦ, ଜୁହାର, ଗୁଡ୍ ନାଇଟ୍, ଗୁଡ୍ ବାଏ, ଧନ୍ୟବାଦ, ଜୁହାର।